ଜୁହାର, ଶୁଭ ଦିନ। ଆମର ମୋହନି ଲହ ୟୁଟ୍ୟୁବ ଚ୍ୟାନେଲ ଥି ଇଣ୍ଡିଆ ଇଂଲଣ୍ଡ ଟେଷ୍ଟ ସିରିଜ ଉପରେ ଗୁଟେ ମଜା କଥା ଶୁନମା, ଆସୁନ୍। ଜୁହାର। ଜୟ ହିନ୍ଦ, ଜୟ ଭାରତ। ଇଣ୍ଡିଆ ଇଂଲଣ୍ଡ ଟେଷ୍ଟ ସିରିଜ ବହୁତ ଇଣ୍ଟରେଷ୍ଟିଂ ଥିଲା, ଇ ପାଞ୍ଚଟା ଯେନ୍ ଟେଷ୍ଟ ମ୍ୟାଚ୍ ଥିଲା ଇ ସିରିଜରେ। ତ ସିନିୟର ପିଲାମାନଙ୍କର ଏବସେଣ୍ଟ ଆରୁ ୟଙ୍ଗ ଟ୍ୟାଲେଣ୍ଟ ମାନଙ୍କର ଏଣ୍ଟ୍ରି ଉପରେ ନେଇକରି ବହୁତଟେ ଆର୍ଗୁମେଣ୍ଟ ହେଇଥିଲା, ଆର୍ ଲାଷ୍ଟକେ ରିଜଲ୍ଟ ବି ଦେଖୁନ୍ କେନ୍ତା ଆଇଛେ ଯେ। ତ କୋଚ୍ ବି ଆମେ ନୂଆ ପାଇଛୁଁ, ଟେଷ୍ଟ କ୍ୟାପ୍ଟେନ୍ ବି ଆମେ ନୂଆ ପାଇଛୁଁ। ତ ଆସୁନ୍, ଇଂଲଣ୍ଡ ବାଲେକର ସୋଚ୍ କାଣା ଥିଲା ଆର୍ ଇଣ୍ଡିଆର ୟଙ୍ଗ ଟ୍ୟାଲେଣ୍ଟ ମାନେ କାଣା କରିକରି ଦେଖାଲେ ଯେ ଆଜି ଆମର ମୋହନି ଲହ ୟୁଟ୍ୟୁବ ଚ୍ୟାନେଲରେ ଟିକେ ତାର ଉପରେ ଚର୍ଚ୍ଚା କରମା। ଦେଖୁନ୍, କ୍ରିକେଟର କ୍ରେଜ୍ ତ ଇଣ୍ଡିଆରେ କେନ୍ତା ଅଛେ ସମସ୍ତେ ଜାନିଛନ୍, ସବକର ହାର୍ଟରେ ଅଛେ। ଆରୁ ପରିଶ୍ରମର ଫଲ ମିଠା ବୋଲିକିରି ଆଗରୁ ଯେନ୍ ପୁଥି ପୁରାଣ ଥି କଥା ଅଛେ, ଏଟା ତ ଦେଖୁନ୍ ଗୁଟା ଗୁଟା ସତ୍। ଆରୁ ସେଲ୍ଫ କନଫିଡେନ୍ସ ଯଦି ଥିବା, ଆରୁ ଆମେ ଯଦି ଠିକ୍ ଜାଗାରେ ଠିକ୍ ଟାଇମରେ ଆମର ବୁଦ୍ଧି ଖଟାମା ବେଲେ ଆମେ ଡେଭଲପ କରବାଟା ସିଓର। ଇ ସିରିଜରେ ବି ସେଟା ଦେଖବାର୍ ଲାଗି ମିଲଲା। ଆରୁ ଯେନ୍ଟା କି ଲାଷ୍ଟ 58 ବରଷ ଭିତରେ ନି ହେଇପାରିଥି, କୌଣସି କ୍ୟାପ୍ଟେନ୍, କୌଣସି କୋଚ୍ ଇ ଏଚିଭମେଣ୍ଟକେ ନି ପାରିଥି। ତ ଇଣ୍ଡିଆର ୟଙ୍ଗ ଟ୍ୟାଲେଣ୍ଟ, ଯେନ୍ଟା କି ନୂଆ କୋଚ୍ ଗୌତମ ଗାମ୍ଭୀର, ନୂଆ କ୍ୟାପ୍ଟେନ୍ ଶୁଭମନ ଗିଲର ଟାଇମରେ ଆମେ ଇଟା ଦେଖବାର୍ ଲାଗି ପାଇଛୁଁ। ଆରୁ ସବୁ କ୍ରିକେଟ ପ୍ଲେୟାର ମାନକୁ ଏନକରେଜ କର୍ମା। ଆରୁ ଆମେ ଯେହେତୁ ଇଣ୍ଡିଆନ, ବହୁତ ଗର୍ବ ଲାଗ୍ସି। ଆମର ଇଣ୍ଡିଆ ଟିମ୍କେ ସପୋର୍ଟ କରବାଟା ତ ଆମର କାମ। ବହୁତ ଗର୍ବ ଲାଗ୍ସି ଯେ ଫରେନ୍କେ ଯାଇକରି ଯଦି ଯେନ୍ଠାନେ କ୍ରିକେଟର ଜନ୍ମ ଇଂଲଣ୍ଡରେ ମୂଲ ସେନେ ହେଇଛେ, ସେମାନଙ୍କୁ ତାକର ମାଟି ଧୁଇଲ ଚଟେଇକରି ଇଣ୍ଡିଆ ଟିମ୍ ଆଇଛେ। ଆରୁ ଇଥିରେ ବହୁତଟେ ହିରୋ ବାହାରିଛନ୍ ନୂଆ, ଯେନ୍ ମାନଙ୍କର ଟ୍ୟାଲେଣ୍ଟ କି ଇହାଦେ ତକ୍ ବି ତାରିଫର କମାଲ ଅଛେ। ଯେନ୍ଟା କି କ୍ରିକେଟର ଭଗବାନ ବୋଲୁଛନ୍ ସଚିନ ତେନ୍ଦୁଲକର ସାଙ୍ଗେ ସାଙ୍ଗେ ଟ୍ୱିଟ୍ କରି ଜଣେଇଥିଲେ। ସୁନୀଲ ଗାଭାସ୍କର, ହରଭଜନ ସିଂ, ଇରଫାନ ପଠାନ, ବହୁତ ଇଣ୍ଡିଆର ଯେନ୍ ମାନେ କି ପୁରଖା ଖେଳାଳି ମାନେ ଇ ସିରିଜକେ ନେଇକରି ତାକର ମତ ରଖିଛନ୍ ଆର୍ ବହୁତଟେ ଏନକରେଜ କରିଛନ୍ ଯେ ଇଂଲଣ୍ଡରେ 58 ବରଷ ପରେ କମ ସେ କମ ଇଣ୍ଡିଆ ଟିମ୍ ଗୁଟେ ସିରିଜକେ ଡ୍ର କରିଛେ। ଆରୁ ମେଣ୍ଟାଲି ଆମେ ବହୁତ ଗ୍ରୋଥ କରିଛୁଁ। ଡ୍ର ବେଲେ ବି ଆମକୁ ବହୁତଟେ ଲାଭ ମିଲିଛେ ସେନେ, କାଏଁ ଲାଗି ଇଣ୍ଡିଆ ଟିମ୍ ପୁରା ବିଲକୁଲ କ୍ଲୋଜ ମ୍ୟାଚ୍ ମାନେ ହାରିଛେ ଗୁଟେ ଟେଷ୍ଟ, ଆର୍ ବହୁତ ଇଣ୍ଟରେଷ୍ଟିଂ ଥିଲା କି ଲାଷ୍ଟ ଆମର ଯେନ୍ଟା 5 ନମ୍ବର ଟେଷ୍ଟ ମ୍ୟାଚଟା। ତ ତାର ଉପରେ ଆସୁନ୍, ଆମର ମୋହନି ଲହ ୟୁଟ୍ୟୁବ ଚ୍ୟାନେଲ ଥି ଆମର ଆଡୁ ପଦେ ଇଣ୍ଡିଆ ଟିମ୍ ଲାଗି କହେମା। ହୟ ହୋ ଇଂଲଣ୍ଡ ବାଲେ, ଇଣ୍ଡିଆ ବାଲେ କାଣା ତମର ସାଙ୍ଗେ ବିଷ ଅମୃତ ଖେଲବା ଲାଗି ଯାଇଥିଲେ କି କେଲି ବାଡ଼ି ଖେଲବା ଲାଗି ଯାଇଥିଲେ? ଖିଜେ ହଉଛ ଯେ, ଦେଖଲ କି ନି, ଘମଣ୍ଡର ଫୁକା ଢୋ କରି ଫାଟିଗଲା ଯେ। ସ୍ଲେଜିଂ କରବାରଟା ଇଣ୍ଡିଆନ ପ୍ଲେୟାର ମାନକୁ କେନ୍ତା ମହଙ୍ଗା ପଡଲା ଯେ ଇଥିରେ ଆଗକେ ଟିକେ ଟିକେ ଦେଖମା। ତ ଇଣ୍ଡିଆର ୟଙ୍ଗ ଟ୍ୟାଲେଣ୍ଟ ଯେତେ ଅଛନ୍, ସମସ୍ତେ ତାକର ଜଲବା ଦେଖେଇଥିଲେ, ଆରୁ ସମସ୍ତଙ୍କର ଆଶା ଥିଲା ଯେ ଇମାନେ ଇଥର ଭଲ୍ କରବେ ବୋଲିକିରି, ଆର୍ ସେଥିରେ ସେମାନେ ଠିଆ ବି ଉଠିଛନ୍। ଆରୁ କ୍ରିକେଟର କ୍ରେଜ୍ ତ କେତେ ଅଛେ ଇଣ୍ଡିଆରେ ଜାନିଛନ୍। ତ ଗୁଟେ କବିତା ମାଧ୍ୟମରେ ଆସୁନ୍, ସେମାନଙ୍କୁ ଇଣ୍ଡିଆ ଟିମ୍କେ ଏନକରେଜ କର। ଇଣ୍ଡିଆ ଇଂଲଣ୍ଡ ଟେଷ୍ଟ ସିରିଜ ବନେ ଇଣ୍ଟରେଷ୍ଟିଂ ଥିଲା। ଇଣ୍ଡିଆ ଇଂଲଣ୍ଡ ଟେଷ୍ଟ ସିରିଜ ବନେ ଇଣ୍ଟରେଷ୍ଟିଂ ଥିଲା। ଇଣ୍ଡିଆର ଜୁଆନ ଖାଡୁ ତାର ଯାଦୁ ଇଂଲଣ୍ଡ ଥି ଦେଖାଲା, ଇଂଲଣ୍ଡ ଥି ଦେଖାଲା। ସିନିୟର ପ୍ଲେୟାର ମାନଙ୍କର ଏବସେଣ୍ଟ ଦେଖିକିରି, ସିନିୟର ପ୍ଲେୟାର ମାନଙ୍କର ଏବସେଣ୍ଟ ଦେଖିକିରି କିଏ କେନ୍ତା ବନେ କହି ବସଲେ, ସତେ ଯିବେ କାହୁଁ ହାରି। ସିନିୟର ପ୍ଲେୟାର ମାନଙ୍କର ଏବସେଣ୍ଟ ଦେଖିକିରି କିଏ କେନ୍ତା ବନେ କହି ବସଲେ, ସତେ ଯିବେ କାହୁଁ ହାରି। ଭଟାର କଥାକେ ମୁଲୁ ନାଇଁ ଶୁନୁ, ନୂଆ କ୍ୟାପ୍ଟେନ ଆର୍ କୋଚ୍, ଇ କଥା କହିଛନ୍। ଭଟାର କଥାକେ ମୁଲୁ ନାଇଁ ଶୁନୁ, ନୂଆ କ୍ୟାପ୍ଟେନ ଆର୍ କୋଚ୍, ଭାରତ ମାଟିର୍ ନାଁ ରଖମୁ ବୋଲି ମନେ ରଖିଥିଲେ ସୋଚ୍, ମନେ ରଖିଥିଲେ ସୋଚ୍। ଆମେ ଯଦି ପଜିଟିଭ ଥିଙ୍କିଂ ରହେବା, ଜିତବା ଲାଗି ଖେଲମା ବେଲେ ଆମେ ଜିତବାଟା ସିଓର। ଟେଷ୍ଟ ସିରିଜ 2-2ରେ ଡ୍ର ହେଲେ ବି ମେଣ୍ଟାଲି ଆମେ ସେ ସିରିଜକେ ଜିତିଛୁଁ। ନୂଆ ନୂଆ ସବୁ ନୂଆ ହେଲେ ବି ଫାଇଟିଂ ସ୍ପିରିଟ ବଢ଼ିଆ। ନୂଆ ନୂଆ ସବୁ ନୂଆ ହେଲେ ବି ଫାଇଟିଂ ସ୍ପିରିଟ ବଢ଼ିଆ। କ୍ୱାଲିଟି ବୋଲିଂ, ଫିଲ୍ଡିଂ, ବ୍ୟାଟିଂ କମାଲ ଦେଖାଲା ଇଣ୍ଡିଆ।